ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆଜ୍ ମୁଇଁ 6 ବାଜୁ ଗାଧି ବୁଡ଼ିକିରି ରେଡ଼ି ହେଲିନ। ଆଉ ଆପଣମାନେ ଦେଖିପାରୁଥିବେ, ପୁରା ରେଡ଼ି, ମାନେ ଗାଧି ବୁଡ଼ିକିରି ଏନ୍ତା ବାଲ୍ ଉଲ୍ ପୁରା ଭିଜେଇ ଦେଇଛେଁ। ଆଉ ଡେଲି ଦିନ ଲେଟ୍ ହେସି କିନି, ବେଲେ ଆଜ୍ ଜଲ୍ଦି ଟିକେ ଗାଧେସିଁ କହିଲି, ଆଉ ଏଟା ଗାଧି ପକେଇଛେଁ, ଆଉ ଛେଲ୍ଟାକେ ଆନି ଛାଡ଼ିଛେଁ, ଆପଣମାନକେ ଦେଖାବି। ଆଉ ମୌସମ ବି କେତେ ମସ୍ତ କରୁଛେ। ଆଜ୍ ହେଲା ମଙ୍ଗଳବାର, ମଙ୍ଗଳବାର ଦିନ କରନ ଆଜ୍ ନ ଭିଡିଓଟା ଆଜ୍ ନ ଆପଣମାନକେ ଦେବି। ତ ଆପଣମାନେ ଦେଖିପାରୁଥିବେ, ଛେଲ୍ଟାକେ ମୁଇଁ ଏତ୍କି ଦୂର ଆମର୍ ଖଲା ଯାକର ଆନି ଆସ୍ଲି, ଆନୁ ମୁଇଁ ପଲଉଛେଁ। ଆମର୍ ପ୍ରୀତିର ଲାଗି ଦୁଇଟା ଖସି ଆନିଛନ୍, ଦେଖୁନ୍, ଏଟା ଦାଦା ଆନି ଦେଉଛନ୍। ଟିକେ ଦେଖେଇ ଦେଉଛେଁ ତାଙ୍କର୍ ପାଖେ କେନ୍ତା ଦେଖାଏ। ଦେଖୁନ୍, ଦୁଇଟା ଇ ଆଁଖଟା ନା, ଇ ଡେବ୍ରି ଆଁଖଟା ଫିଟକୁଛେ ଦେଖୁନ୍। କାଏଁଥିର୍ ଲାଗିନ୍ ଫିଟକୁଛେ ହେଟା ବି ମୁଇଁ ଜାନି ନି ପାରଲି। ବାକି ଅନ୍ଧବିଶ୍ୱାସ ଆଏ କି ଭଲ୍ ଆଏ ଯେ ପତା ନି। ମୋର୍ ଫିଟକିଲେ ନା କିଛି ନା କିଛି ହେସି, ତ ଫିଟକି ଗଲା ବେଲେ ମୋର୍ ଗୁଟେ ଅଶୁଭ ହେଇଗଲା। ସେ ଅଶୁଭଟା କାଣା ଆଏ ମୁଇଁ ଆପଣମାନକେ ଇ ଭିଡିଓରେ ବତାବି। ଆଉ ମୋର୍ ଚେହେରା ଉତରି ଯାଇଛେ, ଆପଣମାନେ ଦେଖିପାରୁଥିବେ। ଯେତେ କାଏଁଥିର୍ ଲାଗିନ୍ ଏନ୍ତା ଉତରି ଯାଇଛେ ହେଟା ବି ମୁଇଁ ବତାବି ହେଲା। ମୋର୍ ଦୁଃଖ ଗୁଟେ ମେସେଜଟା ଆଇଛେ, ଦୁଃଖ ବାଲା ମେସେଜ, ତାର୍ ଲାଗିନ୍ ମୋର୍ ଚେହେରା ବି ଉତରିଛେ ଆଉ ମତେ ଭଲ୍ ନାଇଁ ଲାଗୁଛେ। ତ କାଏଁ ମେସେଜ ଏଟା ଆପଣମାନକେ ବତଉଛେଁ, ଶୁଣୁନ୍। ଯେତେବେଲେ ମୁଇଁ ଟାଇମ୍ ହେଇଯାଇଥିଲା 7:30 ବେଲେ, 7:30 ନି, 7:30 ନୁ ବେଶୀ ହେଇଯାଇଥିଲା, 8:30 ହେଇଯାଇଥିଲା ନ। ଆଉ ମୁଇଁ ଭାବିଲି କି ଟିକେ ନେଟ୍ ଚଲାସିଁ, ଆଉ ନେଟ୍ ଚଲାସିଁ ଆଉ କେତେ ସବସ୍କ୍ରାଇବ୍ ବଢ଼ଲେ, କେତେ ଭ୍ୟୁଜ୍ ଗଲା, ହେଗୁଡ଼ାକୁ ହିଁ ଚେକ୍ କରସିଁ ହେଲା। ଟିକେ ଫ୍ରି ହେଲେ ଆଉ ଏଡିଟିଂ ହେତ୍କି ବେଲେ ନ ଖାଲି ହେସନ୍ ବେଲେ ଟିକେ ଏଡିଟିଂ କରବି ଆଉ ଛାଡ଼ବି ଭିଡିଓ କହିକିନା କହୁଛେଁ। ତ ଦେଖି ପକାଲି, ଏଡିଟିଂ କରୁଛେଁ ନ, ଆଉ ମୁଇଁ ଏଦି ସେ ମେସେଜଟା କିନି ଦେଖି, ତାପରେ ମୁଇଁ YT studio ଯେତେବେଲେ ମୁଇଁ ସେ ଦେଖଲି କି କେତେ ସବସ୍କ୍ରାଇବ୍ ହେଲା, କେତେ ଭ୍ୟୁଜ୍ ଗଲା, କେନ୍ଟା କହିକିନା, ତ ହେତ୍କି ବେଲେ ମୁଇଁ ଦେଖି ପକାଲି କାଏଁ ଜିନିଷଟା ଆପଣମାନକେ ମୁଇଁ ଦେଖାବି ନା। ହେଟା ଦେଖିକିନା ବହୁତ ବହୁତ ପୁରା ମନଟା ମୋର୍ ଭାଙ୍ଗି ଗଲା। ମୁଇଁ କାଁ କରସି? ଆପଣମାନେ ଦେଖୁନ୍, ଫିର୍ ମୁଇଁ କେନ୍ତା କରବି କେନ୍ତା ନି, ମୁଇଁ ନା କିଛି ନି ଜାନେ।